ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ମା ସମଲେଇଙ୍କର କୃପାରୁ ସମସ୍ତେ ଭଲରେ ଥିବେ ଆଉ ଖୁସିରେ ବି ଥିବେ। ଆଜି ଦିନ ହେଇଗଲାନ ଗୁରୁବାର, ଆଉ ଇହାଛିନି ମୋର୍ ଛୁଆମାନେ ସମସ୍ତେ ସ୍କୁଲ ଗଲେନ, ପରୀକ୍ଷା ତ ସରିଗଲାନ, ବାକି ସେମାନେ ସ୍କୁଲ ଯାଇଛନ୍, 4 ବଜେ ଯାଇକିରି ଆସବେ। ତ ଯେତେ ବି ନୂଆ ପୁରୁଣା ମୋ ଚ୍ୟାନେଲ୍ରେ ଜୁଡ଼ିଛନ୍, ସମସ୍ତଙ୍କୁ ସ୍ୱାଗତ। ଆଉ କାଲି ଆମେ ସବୁଆଡ଼େ ବୁଲିଦେଲୁ ନବଦୁର୍ଗା, ତ ସବୁଆଡ଼େ ନବରାତ୍ର ମାନେ କରୁଛନ୍, ନବଦୁର୍ଗା ବି କରୁଛନ୍। ତ ସବୁଆଡ଼େ ଟିକେ ଦର୍ଶନ କରି ପକାଲୁ, ଯେନ୍ଟା କି ଆମେ ଆସ୍ଲେ ଆଉ କାଣା କି ଦର୍ଶନ କରି ନାଇଁ ପାରୁ। ସବୁ ତ ଦୁର୍ଗା ବିସର୍ଜନ ହେଇଥିସନ୍ ଆମେ ଆସ୍ଲା ବେଲେ, ତ ସେଥିର୍ଲାଗି ଆମେ ଆଗରୁ ଟିକେ ସବୁଆଡ଼େ ଦର୍ଶନ କରିଦେସୁଁ ଆଉ ଯାଏସୁଁ ଗାଁ ଗଲେ। ତ ଆଗ ମୁଇଁ ସବୁ ଜିନିଷ୍ ଭରସି, ପ୍ୟାକିଂ କରସି। ଆଉ ମଙ୍ଗଳବାର ତ ସର୍ଲା, ମଙ୍ଗଳବାର ସର୍ଲେ ଯାଏସୁଁ। ଯେମାନଙ୍କର ଛୁଆ ପିଲା ଅଛନ୍, ସେମାନେ ମଙ୍ଗଳବାର ସର୍ଲେ ଯାଏସନ୍। ବାକି ଆମେ କେନ୍ ଥର ଥିସୁଁ ଆଉ କେନ୍ ଥର ନାଇଁ ବି ଥାଉଁ, ଏନ୍ତା ଯାଇଥିସୁଁ। ତ ଆର୍ ଯେନ୍ମାନେ ନୂଆ ଲୋକ୍ ତ ସେମାନେ ଯିବେ, ପୋଜୁନ୍ତିଆ ସର୍ଲେ ହିଁ ସେମାନେ ଯାଏସନ୍। ଆଉ ମୁଇଁ ବି ଯାଉଥିଲି, ଆମ ଘରୁ ନେଇ ଯେନ୍ ଆସୁଥିଲେ, ତ ନୂଆ ନୂଆ ପୋଜୁନ୍ତିଆ ସର୍ଲେ କି ଆମେ ଯାଉଥିଲୁ। ତ ଚାଲୁନ୍, ଭିଡ଼ିଓଟା କଣ୍ଟିନ୍ୟୁ କରିଥାଉନ୍। ଯଦି ଭିଡ଼ିଓଟା ଟିକେ ବି ଭଲ୍ ଲାଗଲା ତ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ ପ୍ଲିଜ୍। ଯେନ୍ମାନେ ମୋର୍ ଚ୍ୟାନେଲ୍ରେ ନୂଆ ଅଛନ୍, ନୂଆ କରି ଭିଡ଼ିଓ ଦେଖୁଛନ୍, ତ ସବସ୍କ୍ରାଇବ୍ ଟିକେ କରବେ ଆଉ ବେଲ୍ ଆଇକନ୍ ବଟନ୍କୁ ଟିକେ ଦବେଇ ଦେବେ। ତ ଯାହା ବି ମୁଇଁ ନୂଆ ନୂଆ ଭିଡ଼ିଓ ଛାଡ଼ମି, ଆପଣମାନଙ୍କର ପାଖକେ ପହଞ୍ଚିଯିବା। ତ ଚାଲୁନ୍, ଭିଡ଼ିଓଟା କଣ୍ଟିନ୍ୟୁ କରିଥାଉନ୍। ତ ଇଟା ମୁଇଁ କପଡ଼ା ମାନେ ସବୁ ବାହାର କରିଛେଁ ଆରୁ ଭରୁଛେଁ। କାଣା ହେସି କି ଯେତେ ବି କମ୍ ନେମି ବଲବ ନେ, କପଡ଼ା ଲତା ହେତେ ହିଁ ବୁହି ହେଇଯାଏସି। ଆଉ ଛୁଆମାନଙ୍କର୍ ଲାଗି ତ ବେଶୀ ନେବାର୍କେ ପଡ଼୍ସି, କାଣା କି ସେମାନେ ଦେଖୁନ୍, ଯେନ୍ତା କଲେ ବି ଚାର୍ ସାର୍ ଲେଖାନ୍ ଗୁଟେ ଗୁଟେ ଛୁଆ ପିନ୍ଧୁଛନ୍, ତ ଚାର୍ ଚାର୍ ସାର୍ ଆଠ୍ ସାର୍ ହେଲାନ। ତ ହେନ୍ତା ହେସି। ତାପରେ ମୋର୍ ଶାଢ଼ୀ ପଟା ମୁଇଁ ତ ହେତେ ଇ କରୋନାରେ 2 ବରଷ୍ ବେଶୀ ଶାଢ଼ୀ ନାଇଁ ନି, ହେନ୍ତା ଖଣେ ପିନ୍ଧିକରି ଯାଏଁ ଆଉ ଖଣେ ଧରିକିରି ଯାଏଁ, କାଣା କି ହେଟା ତ ପୂଜା ପାଠ୍ ବି ହେନ୍ତା କରବାର୍ ନାଇଁ ଥାଏ ନା। ଆଉ ଗୁଟେ ବରଷ୍ ତ ଯାଇନେ, ତ ଆରେ ବର୍ଷ ଯେନ୍ ଗଲୁ ନେ ସେଟା ବି ହେନ୍ତା ବେଶୀ କପଡ଼ା ନାଇଁ ନି। ତ ଇଥର ବହୁତ୍ଟେ କପଡ଼ା ହେଲାନ, ଯେନ୍ଟା କି ଦୁଇ ବ୍ୟାଗ୍। ଆଉ ବହି ପତର୍ ଫେର୍ ଧରବାର୍ ଅଛେ, ତ ସେ ବହି ପତର୍ ଗୁଟେ ମୁନା ଫେର୍ ହେଇଯାଏସି। ଆଉ ହେନ୍ତା ହେଇକରି ଆମର୍ ଦୁଇ ତିନିଟା ବ୍ୟାଗ୍ ପୁରା ଫୁଲ୍ ହେଇଯାଏସି। ତ ଇଟା ଯାହା ପରୀକ୍ଷା ପତର୍ ସର୍ଲାନ ନେ, ସବୁ ବହି ପତର୍କେ ମୁଇଁ ରଖି ଦଉଛେଁ। ତାଙ୍କର୍ ତ ପଢ଼ବାର୍ ନାଇଁନ, ତ ସେ ବହି ପତର୍ ମାନେ ମୁଇଁ ସବୁ ସେଟିଂ କରି ରଖି ଦଉଛେଁ। କାଣା କି ଇନୁ ଯଦି ପଲେଇ ଯିମୁ, ତ ଫେର୍ ଛୁଆମାନେ ଯଦି ଆସ୍ବେ, ତ ଚିରା ଫାଡ଼ା ବି କରିଦେବେ। ତ ସବୁକେ ମୁଇଁ ରଖି ଦଉଛେଁ ସଜେଇ କରି। ସବୁ ଯାହା ବି ଜିନିଷ୍ ଅଛେ ତଲେ, ଯେନ୍ ବି ସାମାନ୍ ଅଛେ, ସବୁକେ ମୁଇଁ ଉପରେ ଉପରା କରି ସେଟିଂ କରି ରଖି ଦଉଛେଁ। ଆର୍ ମୋର୍ କପଡ଼ା ତ ମୁଇଁ ଭରି ସାର୍ଲି ବି। କାଲି ରାତିରୁ ହେଲା ଭରିଥିଲି, ଯେନ୍ଟା କି ରାତିରେ ଅଧା ଭରିଥିଲି ଚୁଡ଼ି ଚୁଡ଼ା, ଆଉ ଯେନ୍ଟା ନାଇଁ ଥାଏ ସେଟା ଫେର୍ ଘିନି ଯାଇଥିଲି। ଚୁଡ଼ି ତ ନାଇଁ ଥାଏ ଏନ୍ତି, ତ ନାଇଁ ଥାଏ ବେଲେ ଚୁଡ଼ି ଥିଲା, ବାକି ସେନ୍ତା ମଝିଟା ଦେଲାଟା ନାଇଁ ଥାଏ, ଦୁଇ ପଟିଆଟା, ସେଟା ବି ଘିନି ଯାଇଥିଲି। ଘିନି ଯିମି ସେଟା, ଯାଇଥିଲି ବଲଛେଁ, ଯାଇଥିଲି ଯେ ନାଇଁ ପାରିଲି, ତ ଫେର୍ ଯିମି। ତ ଏଇଟା ଦେଖୁନ୍, ସବୁକେ ମୁଇଁ ସେଟିଂ କରି ରଖି ପକଉଛେଁ, ଆଉ ତାପରେ କି ଖୁଆ ପିଆଟା କର୍ମି। ଆର୍ କାଣା ଅଛି କି ସର୍ଟ ଟିକେ ମୋର୍ ଅଛି। ଆଉ ଏଇଟା ଦେଖୁନ୍, ଟାୱେଲ୍ଟେ ମୁଇଁ ଆପଣମାନଙ୍କୁ ଦେଖଉଛେଁ, ଯେନ୍ଟା କି ବିଶ୍ୱକର୍ମା ପୂଜାରେ ନେ ଆମର୍ ବାବୁର ବାପାକେ ମିଲିଥିଲା। ଦେଖୁନ୍, କେଡ଼େଟେ ଟାୱେଲ୍ ଯେ ନେ ପୁରା ଶାଢ଼ୀଟା ଲମ୍ବା ଅଛେ। ବହୁତ ଲମ୍ବାଟା ଗୁଟେ, ବହୁତ ବଢ଼ିଆ ଟାୱେଲ୍ଟେ, ସୁନ୍ଦର ବି ଦିଶୁଛେ। ତ ତାହାକେ ମୁଇଁ ଗଡରେଜରେ ଭରିଦେମି। ଦେଖୁନ୍, ହେତେ ଦିନୁ ପଡ଼ିଛେ ତ କେତେବେଲେ ଭରି ବି ନାଇଁ ପାରବା। ତ ଇହାଛିନି ଯେତେ ଶାଢ଼ୀ ପଟା ଯେନ୍ ପିନ୍ଧିକରି ମୁଇଁ ମାର୍କେଟ୍ ଫାର୍କେଟ୍ ଯାଇଛେଁ, ସେଟାକେ ସବୁ କାଞ୍ଚି କୁଞ୍ଚା କନେ ସବୁକେ ମୁଇଁ ଇଟା ଭରି ଦଉଛେଁ ଗଡରେଜରେ। ତ ହେନ୍ତା ସବୁ ଜିନିଷ୍ ପତର୍କେ ଭରି ଭୁରା ଦେସି। ଆଉ ଏନ୍ତା ଭରଲା ବେଲେ ଦେଖୁନ୍, ମିଲ୍କି ଆଉ ଆଧ୍ୟା ଇଟା ପଲେଇ ଆସିଲେନ, ମା ମା ବୋଲି ଡାକୁଛନ୍। ଆଉ ସେମାନେ ଇଟା ଦେଖୁନ୍ ଆଉଛନ୍, କାଣା କାଣା ଗୁଟେ ଗୁଟେ ଧରିଛନ୍, ଖାଉଛନ୍ ଆର୍ ଆଇଛନ୍। ତ ଇଟା ଦେଖୁନ୍, ଏଇଟା ସେମାନେ ଖାଲି ଆସିଲେ ଡ୍ରେସିଂ ଟେବୁଲ୍କେ ଯିବେ। ସେ ଜାନି ନାଇଁ ପାରବା ତାହେଲେ ମିଲ୍କି ମୋର୍ ମା କାହିଁ ଯିବା କାଣା ବୋଲିକରି। ତ ହେନ୍ତା ହଉଛେ, ତ ସବୁ ସାମାନ୍କେ ଦେଖୁଛେ। ଆଉ ରାତିକେ ଆସିଥିଲା ଯେ ତାହାକେ ମୁଇଁ କହିଥିଲି ଗାଁ ଯିମୁ ଯେ ବ୍ୟାଗ୍ ବାହାର କରିଛୁଁ ଗା ବୋଲିକେ, ନାଇଁ ଟିକେ ତାର୍ ମୁହଁକେ ଟିକେ ଧୁନ୍ଦରେଇ ଦଉଥାଏ, ତାର୍ ମାନେ ହେନ୍ତା ଫେସ୍କେଇ ଦଉଥାଏ। ଆଉ ଇଟା ଦେଖୁନ୍, ମୁଇଁ ଯେନ୍ ସରର କଥା କହୁଥିଲି, ତ ସରଟା ରହିଗଲେ ହେତେ ଦିନ୍କେ ଫେର୍ ଆଉ ଟିକେ ବାସ୍ନା ହେଇଯିବା। ଫ୍ରିଜ୍ରେ ଯେତେ ବି ଥାଉ ନା, ତ ପେକ୍ ବି ହେଇଯାଇଥିଲାନ ଟିଫିନ୍ଟା, ତ ସରକେ ମୁଇଁ ବାଟି ପକଉଛେଁ। ଗ୍ରାଇଣ୍ଡରରେ କରୁଥିଲି, ହେଲେ ଗ୍ରାଇଣ୍ଡରରେ ନାଇଁ କରବାନ, ବାକି ଶିଲ୍ରେ ବାଟି ଦଉଛେଁ। ସେ ଗ୍ରାଇଣ୍ଡର ସେ ପତି ମାନଙ୍କୁ ବି ଲାଗିକରି ନି ବହୁତ୍ ତାମାନେ ଲାଗିଯାଏ, ହେଥିର୍ଲାଗି ବି ଆର୍ ନାଇଁ କରବାନ, ଏଟା ଶିଲ୍ରେ ବି ବାଟିଦେଲେ ଭଲ୍ ହେସି। ତ ଇଟା ମୁଇଁ ରଖି ରୁଖା ଦେଇଛେଁ। ଆର୍ ଯାଏସି ନାନୀକେ ଟିକେ କହେମି, ମାର୍କେଟ୍ ଯିବାର୍ ଅଛି, ଚୁଡ଼ି ଦୁଇ ପଟ୍ ଆନବାର୍ ଅଛି। ତ ହେଇ ଗୁଟେ ନ କାମ୍ ମୋର୍ ବାକି ରହିଯାଇଛେ, ନାଇଁ ହେଲେ ସବୁ ସରଲାନ। ଆଉ କପଡ଼ା ତା ଭରା ସରଲା, ଖାଲି ଛୁଆମାନଙ୍କର ବହି ପତର୍ ଟିକେ ଅଛେ। ତ ଇହାଛିନି ଟାଇମ୍ ହେଲାନ, 1:30 ଉପରେ ହେଲାନ, ଯେନ୍ଟା କି 1:50, ହଁ, 1:49 ହେଇଗଲାନ ଟାଇମ୍। ଆଉ ମୁଇଁ ଯାଇଥିଲି ମାର୍କେଟ୍ ଟିକେ, ଯେନ୍ଟା କି ମୁଇଁ ମୋର୍ ଦହି ଯାହା ଥିଲା, ସରି, ଯାହା ବି ସର୍ ଥିଲା ନେ, ତାହାକେ ମୁଇଁ ବାଟିକି ରଖିଦେଇଛେଁ। ଯେତେବେଲେ ରନ୍ଧା ବଢ଼ା ସରବା, ସେତେବେଲେ ମୁଇଁ ଘିଟା ମାରସିଁ। ତ ବନ୍ହା ଚତରା ଟିକେ କରି କରି, ସଫା ସୁତରା କରି କରି କରସି। ତ ମୁଇଁ ସେତେ ଭିତରେ ମୁଇଁ ମାର୍କେଟରୁ ପଲେଇ ଆସ୍ଲି, ଯେନ୍ଟା କି ଆମର୍ ଇ ପାଖେନ ମାର୍କେଟ ଅଛେ। ତ ସେନ ମୁଇଁ ଘିନିକରି ଆନ୍ଲି ଚୁଡ଼ି, ଯେନ୍ଟା ମୋର୍ ପାଖେ ଚୁଡ଼ି ତ ଥିଲା, ବାକି ତାର୍ ସେ ମଝିରଟା ନାଇଁ ଥାଇ। ତ ଦେଖୁନ୍, କେନ୍ତା ଦିଶୁଛେ ଯେ ବତାବେ କମେଣ୍ଟ ବକ୍ସରେ। ଆଉ ଏଇଟା ନୂଆ ଡିଜାଇନ୍ ବୋଇଲେ ସେ ମାନେ ଦୁକାନ ଦେଇଛନ୍, ତ ସେମାନେ ହେନ୍ତା କହେଲେ, ବାକି ମୁଇଁ ତ ନାଇଁ ଜାନି, ଯେନ୍ଟା ମତେ ଭଲ୍ ଲାଗଲା ମୁଇଁ ସେଟାକେ ଧରି ଆଏସି। ତ ଦେଖୁନ୍, କେନ୍ତା ଦିଶୁଛେ ଚୁଡ଼ିଟା, ବହୁତ ବଢ଼ିଆ ଦିଶୁଛେ ନା? ତ ଏଇଟାକେ ମୁଇଁ ଆନିଛେଁ, ଆଉ ଏଇଟା ବି ଆନିଛେଁ ତିନି ଛଅ ପଟିଆଟା। ଆଉ ହେନ୍ତା କରି ମୁଇଁ ଧରି ଆସିଲି, ବାକି ଚୁଡ଼ି ବହୁତଟି ଅଛେ ଏନ୍ତା କାଚର୍ ଚୁଡ଼ି ମାନେ। ଆଉ ଏଇଟା ମଝିରେ ଖାଲି ଦେବାଟା ନାଇଁ ଥାଇ, ତ ମୁଇଁ ନାନୀ ସାଙ୍ଗେ ଗଲି ଆଉ ମାର୍କେଟ କରି କରି ପଲେଇ ଆସିଲି। ଆର୍ କିଛି ବି ଆର୍ ଘିନବା ନାଇଁନ, ସବୁ କାମ୍ ସରଲା, ଟେନସନ୍ ଫ୍ରି ହେଇଗଲା। ଆର୍ ମୋର୍ ବେଗ୍ ପତର୍ ବି ମୁଇଁ ସବୁ ରେଡ଼ି କରି ସାରିଛେଁ। ବାକି ଛୁଆମାନେ ଯାହା ଅଛେ ତାଙ୍କର୍ ପିନ୍ଧା ଉଢ଼ାଟା ସେଟା ରହିଯାଇଛେ। ଆର୍ ନାଇଁ ନିଆ, ନାଇଁ ନିଆ କପଡ଼ା ବୋଲୁଥିଲି, ହେଲେ ବହୁତେ କପଡ଼ା ହେଇଗଲାନ, ଯେନ୍ତା ଦେଖୁନ୍, ଫୁଲ୍ ବେଗ୍ ହେଇଗଲାନ। ବେଗ୍ ଦେଖୁନ୍, ପୁରା ପ୍ୟାକ୍ ହେଇଗଲାନ ବେଗ୍। ଏନ୍ତା ବେଗ୍ଟେ ପ୍ୟାକ୍ ହେଇକରି ନା, ଏଇଟା ପୁରା ଟିକେ ପ୍ୟାକ୍ ହେଇଯାଏସି, ଆଉ ଗୁଟେ ବେଗ୍ ବି ଫୁଲ୍ ହେଇଯାଏସି। ତ ହେନ୍ତା ହେସି, ଇଆଡ଼ୁ ଯଦି ପ୍ୟାକ୍ ନେବ ନେ, ସିଆଡ଼ୁ ଆସ୍ଲା ବେଲେ ଫେର୍ ଯେନ୍ ଶାଢ଼ୀ ପଟା ଟିକେ ନୂଆଟା ଆନବ ନେବ, ସେଟା ଫେର୍ ପ୍ୟାକ୍ ହେଇଯାଏସି। ତ ହେନ୍ତା ହଉଛେ। ତ ଚାଲୁନ୍, ଆଜି ଭିଡ଼ିଓଟା କଣ୍ଟିନ୍ୟୁ କରିଥୁନ୍। ଆଜି ଛୁଆମାନେ ତ ନାଇଁ ଆସନ୍, ଆଉ ଏତେ ଖରା ଯେ ନାଇଁ କହନ। ଦେଖୁନ୍, ମୁହଁ ମାନେ ପୁରା ଫୁଲ୍ଲା ବାଗି ଦିଶି ଯାଉଛେ। ଝାଲ୍ ବି ଦଉଛେ, ତାପରେ ଖରା କେତେଟେ, ବହୁତଟେ ଖରା। ଆର୍ ଖରାରେ ଗଲେ ମୁଇଁ ମାର୍କେଟ ମୋର୍ ବହୁତେ ଦୁଖାସି, ତ ସେଥିର୍ଲାଗି ମୁଇଁ ମାର୍କେଟ ନାଇଁ ଯାଇପାରେ। ଆର୍ ଛୁଆମାନଙ୍କର୍ ସାର୍ଟ ମାନେ ବି ଯାହା ଥିଲା ଆଇରନ୍ ବି ମାରି ଦେଇଛେଁ, ସେଟା ବି ପ୍ୟାକିଂ କରିମି ପିନ୍ଧିକରି ଗଲାଟା। ଆର୍ ଟୁପି ଟୁପା ସବୁ ଦେଖୁନ୍, କାଢ଼ିକି ରଖିଦେଇଛେଁ। ଆଉ ଦେଖୁନ୍, ସକାଲେ ତ ଯିବାର୍ ଅଛେ, ତ କାଲ୍‌କେ ଶୁକ୍ରବାର ଦିନ, କେନ୍ତା ହଉଛେ କିଜାନେ, ଦେଖିମା, ବାହାରମା। ତ ମା ଘରୁ ଡକରା ଆସ୍ଲା, ତ ମା ଘରକେ ଯିବାର୍ ଟାଇମ୍ ଆସ୍ଲା, ବହୁତ ଖୁସି ଲାଗ୍ସି ଏନ୍ତା ଯିବାର୍ ଟାଇମ୍ ଆସ୍ଲେ। ହେଲେ କାଁ କହେବ, ମୁଇଁ ଘାଏ ଭାବି ଦେସି ଫେର୍ ଆଗ୍‌କେ, କିଏ ଭାବୁଥିବେ କି ନାଇଁ ଭାବୁଥିବେ ତ ମୁଇଁ ନାଇଁ ଜାନିପାରେ, ବାକି ମୁଇଁ ଭାବି ଦେସି ଆଗ୍‌କେ, ହୋ 10 ଦିନ ଲାଗି ତ ଯାଉଛେଁ, କେନୁ ଏବାଇ ରହେମି 10-15 ଦିନ ଯେ, ଇ 15-20 ଦିନ ଯେ, ଏତେ ବୁହିବାର୍ ଅଛେ ବୋଲି ହେନ୍ତା ନିଜେ ନିଜେ ଫେର୍ ଭାବସିଁ। ହଁ, 10 ଦିନ ତ ରହେମି, ଇନେ ରହେବ, ସେନେ ରହେବ ତ ସରିଯିବା ବଲସିଁ। କେନ୍ଥିର୍ ଲାଗି କି ମୋର୍ ମାମୁଁ ଘରନ ବି ମୁଇଁ ଛୁଆ ଦିନୁ ଥିଲି, ତ ସେନେ 5 ଦିନ, ଏନ 5 ଦିନ ତ ରହେଲେ ସରିଗଲା। 11 କି 12 ଦିନ ଫେର୍ ପଲେଇ ଆଉଛୁଁ, ତ ହଁ, ଏତେଥି କାଣା ହେବା ବଲସିଁ କରି। କେନେ ରହେଲା ବାଗି ନାଇଁ ଲାଗେ ସେଟା, ସେନେ 5 ଦିନ, ଏନେ 5 ଦିନ ରହେବ, ସେ ଭିତରେ ଫେର୍ ଆଖେ ପାଖେ କେନ୍ କେନ୍ କି ଯଦି ନାଇଁ ଯାଇଥିବ ସେଟା ବି ଯିବ। ତ ଏନ୍ତା ହେସି। ଆଉ ଚାଲୁନ୍, ଭିଡ଼ିଓଟା କଣ୍ଟିନ୍ୟୁ କରୁଥାଉଁ। କଥା ହେଇ ବହୁତ ହେଇଯାଏସି, ମୋର୍ କଥା ଲମ୍ବା ହେଇଯାଏସି। ଚାଲୁନ୍, ଖୁଆ ପିଆ ଆଗୁ କରୁନ୍, ମାନେ ଆଗୁ ଦେଇକି ସାରସିଁ, ତାପରେ ମୁଇଁ ଆପଣମାନଙ୍କ ସାଙ୍ଗେ କଥା ହଉଛେଁ। ମୋର୍ ଘିଟା ବସାସି, ରନ୍ଧା ରନ୍ଧି ସରିଲା କାଁ ଟିକେ ସଫା ସୁତରା କରି କରି। ଆଉ ବହୁତ ବଢ଼ିଆ ଲାଗୁଛେ, ଏଦିନ ହାୱା ପବନ ମାରୁଛି। ଆଉ ଲାଇନ୍ ତ ନାଇଁ ରୁହେନ, ଲାଇନ୍ ନାଇଁ ରୁହେ, ଆଉ ବର୍ଷା ଷ୍ଟାର୍ଟ ହେଇଗଲାନ। ଆମର୍ ଗଛ୍ କେନ୍ତା ହେଇଛେ, ହେଥିରେ ଆଉ ଏ ଉପରେ ନାଇଁ ଛୁଆମାନେ ଦୁଇଟା ଅଛନ୍ ଯେ ସବୁବେଲେ ଖାଲି ହେନ୍ତା ବାଡ଼ାକେ ଚଢ଼ୁଥିସନ୍, ତ ମୁଇଁ ଡରି ମରୁଥିସି ସବୁବେଲେ। ସେ ହେଇଟି ଚଢ଼ୁଛନ୍, ନାଇଁ ଦିଶୁଥିବେ। ବାଡ଼େ ନଛେ ହେନା ଗାଡ଼ି ଦିଶୁନା ଖାଲି ଛୁଆ। ଆଉ ଡରୁଥିବା ତ ମୁଇଁ ଡରି ଯାଉଥିସି। ଏକଲା ଦେଖୁନ୍ ଠିଆ ହେଇଛେ, ତାର୍ ମା ବାପା ତଲେ ଅଛନ୍, ବାକି ସେ ଠିଆ ହେଇଛେ ଉପରେ, ଛତ୍ ଉପରେ। ତ ମୁଇଁ ଇନେ ଥାଇକି ତାହାକେ ଡାକୁଥିସି, ବାବୁରେ ଉତରୁ, ନାଇଁ ହେଲେ ପଡ଼ିଯିବୁ ବୋଲି ତାହାକେ ଡାକୁଥିସି। ତ ଚାଲୁନ୍। ଏ, ଆବା ପବନ। ଜୋରେ ଦେଖିଲେ ନି, ଫୋନ୍ ଡ୍ୟାନ୍ସ କରୁଛନ୍। ଜହ୍ନି ଓଷା, ଆଜି ଜହ୍ନି ଓଷା କେନେ କରବେ ଯେ ନାନୀ ଘରେ ନାଇଁ, ତାକର୍ ମହାପ୍ରଭୁକେ ସବୁ ବୁହିଲେନ ଭିତରକେ, ତ ଜହ୍ନି ଓଷା କରବେ। ତାକର୍ ଟାଇମ୍ ହେଲାନ, ଇହାଚିନି 5 ବାଜଲେ କରବେ, ଇହାଚିନି ନାଇଁ କରନ୍। ତ ସେମାନେ ହେଚିନି ହେଟା ବୁହୁଛନ୍, ତାକର୍ ମହାପ୍ରଭୁଙ୍କୁ ନଉଛନ୍ ଭିତରକେ। ଆଉ ହଁ, ତୁଲି ଦଉଛନ୍ ସେ ରସିରେ, ରସିରେ ଆମର ତୁଲି ଦଉଛନ୍, ଯେନ୍ତି କପଡ଼ା ଶୁଖା ହେସି। ନିଅ। ତ ଭିତରେ କରନ, ଭିତରେ କର। ଚିକିଲି, ତୁମର ଡ୍ରେସ୍ ପଡ଼ିଛେ। ଆଉ ଦେଖୁନ୍, ଚାରିଆଡ଼େ ପୁରା ଢାପି ଦେଲାନ କଲା ମେଘ। ଆଉ 4:30 ବାଜିଛେ, ଏନ୍ତା କଲାନ, ପୁରା ଅନ୍ଧାର କରି ଢାପି ଆନଲାନ। ଏତେ ହାୱା ମାରୁଛେ ନାଇଁ କହନ, ଘିଡ଼ିଘିଡ଼ଉଛେ ବି। ତ ମୋର୍ ମନଟା ଖାଲି ସେ ଛୁଆର୍ ଆଡ଼େ ଅଛେ ନ, ସେ ଛୁଆ କେତେବେଲେ ଯିବା ବୋଲଛେ, ମୁଇଁ ତାହାକେ ଦେଖୁଛେଁ, ତାହାକେ ଡାକୁଥିସି ମୁଇଁ, "ଯା ରେ ବାବୁ, ଘରକେ ଯା" ବୋଲୁଥିସି। ତ ସେ କେତେବେଲେ ବି ନାଇଁ ଶୁନି ପାରୁଥା, ବାକି ଆବାଜଟା ତାହାର କାନେ ପଡୁଥିସି, ତ ସେ ଇଆଡ଼େ ସିଆଡ଼େ ଦେଖୁଥିସି, ହେଲେ ମତେ କେତେବେଲେ ବି ସେ ଦେଖି ନାଇଁ ପାରି। ତ ଚାଲୁନ୍, ଆଉ ମେଘଟା ପୁରା ରହି ନାଇଁ ଦିଏନ ଛତ୍ ଉପରେ, ବର୍ଷା ବି ଷ୍ଟାର୍ଟ ହେଇଗଲାନ। ଆଉ କେନ୍ତା ହେଇଛେ ଦେଖୁନ୍, ଚାରିଆଡ଼େ ପୁରା ଢାପିକି ରହିଛେ ଉପର୍। ମୋର୍ ପୁଅ ତଲେ ଥିଲା, ତ ଇହାଛିନେ ସେ ଆସ୍ଲା ଦେଖିକରି ଆମକୁ। ତ ଚାଲୁନ୍, ଆଜି ଭିଡିଓଟା କେନ୍ତା ଲାଗଲା ଯେ ବତାବେ। ଯଦି ଭିଡିଓଟା ଟିକେ ବି ଭଲ୍ ଲାଗଲା ତ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ ପ୍ଲିଜ୍। ଯେନ୍ମାନେ ମୋର୍ ଚ୍ୟାନେଲ୍ରେ ନୂଆ ଅଛନ୍, ଟିକେ ସବସ୍କ୍ରାଇବ୍ କରିବେ। ଆଉ ଇନେ ରଖୁଛେଁ, ଦେଖାମା ନେକ୍ସଟ ଭିଡିଓକେ। ଜୁହାର, ଜୟ ମା ସମଲେଇ।